ମୁଇଁ ବଲଦ ଦେଇ ନି ପାରେ ବୁଆ, ବଲଦ ସରିଗଲେ ମୁଇଁ କେନ୍ତା କରମି, ମରି ନି ଯାଏ କେଁ ତମେ ଯେନ୍ କହୁଛ ଯେ? ଛାଡ଼ ବୋ, ତୁଇ ବେକାର କଥା କହୁଛୁ। ବଲଦ ଦେଇକିରି କିଏ ମଲାନ, ଦେଖୁଛୁ ବୋ ଦଦା? ନିଜର ଭାଇଟେ ହେଇକି ତୁମେ ବ୍ଲଡ ଟିକେ ଦେଇ ନି ପାରବାର, ବାହାନ୍ୟା ଲୋକରେ କିଏ ଦେବେ? ମୋର୍ କନିଆ ଟିକେ ହସ୍ପିଟାଲ ଥି ପଡ଼ିଛେ ବୋଲିକିରି ଏତେ ମନ ଧରା, ହେ ଭଗବାନ, ହେ କାଣା କର। ଦେଖୁନ୍ ଆଜ୍ଞା ମାନେ, ବ୍ଲଡଟା ଦେଲେ ବ୍ଲଡଟା ସରି ନି ଯାଏ, ଫେର୍ ନୂଆଟା ନିର୍ମାଣ ହେସି। ସେଥିଲାଗି କହେସନ୍ ରକ୍ତଦାନ ମହାପୁଣ୍ୟ କହେସନ୍। ବଲାଙ୍ଗୀରର ଅଶୋକ ବାଗ ବର୍ଷେକେ ଛଅ ଥର ବ୍ଲଡ ଡୋନେଟ୍ ଦେଲେନ ଜେସିବି ଇଞ୍ଜନ ତରଫରୁ। ସେଥିର୍ ଲାଗି ବଡ଼ ବଡ଼ ଏମଏଲଏ ମନ୍ତ୍ରୀ ମାନେ ତାହାକୁ ପୁରସ୍କୃତ କରିଛନ୍। ଦେଖୁନ୍ ଆଜ୍ଞାକେ ଟିକେ। ଇଟା ହଉଛନ୍ ଅଶୋକ ବାଗ, ଆଉ କିନି ସୁଶାନ୍ତ ସିଂ ଆମର୍ ଏମଏଲଏ କିନି ତାହାକୁ ପୁରସ୍କୃତ କରୁଛନ୍, ଦେଖୁନ୍। ପଶ୍ଚିମ ଓଡ଼ିଶା ଜେସିବି ଚାଲକ ସଂଘର ସଭାପତି ଆଜ୍ଞା କାଣା କହୁଛନ୍, ଟିକେ ଶୁନୁନ୍। ଭାଇ, ଆମେ ବିଶ୍ୱାସ ନାଇଁ କରବେ, ଗୁଟେ ବରଷରେ ଆମେ ସମାଜ ସେବା ଲାଗି ଆମେ 1800ଟା ଏବଭ ବ୍ଲଡ ଆମେ ଡୋନେସନ କରି ସାରିଛୁ। ବୁର୍ଲା ହସ୍ପିଟାଲରେ ବ୍ଲଡଟା ଟିକେ ସର୍ଟ ହଉଥିଲା, ସେଥିର୍ ଲାଗି କିନି ସମ୍ବଲପୁରରେ ଜେସିବି ୟୁନିୟନ ତରଫରୁ ବ୍ଲଡ ଡୋନେସନଟା କରାହେଇଛେ। ଆଉ କିନି ବହୁତ ଖୁସିର କଥା, ଏନ୍ତା କିନି ଆଗକେ ବ୍ଲଡ ଡୋନେଟ୍ ଦଉନ୍, ଆଉ କିନି ସମାଜ ସେବା କରୁନ୍। ବହୁତ ବହୁତ ଧନ୍ୟବାଦ। ଜୟ ମା ସମଲେଇ। ଆଉ ଗୁଟେ ଭିଡିଓ ଦେଖୁନ୍ ଦଦା ମାନେ, ଦେଖୁନ୍, ଇ ଭିଡିଓଟା ଦେଖୁନ୍, ଦେଖୁନ୍। ହସ୍ପିଟାଲ ଥି ସିନା ରକ୍ତଦାନ ଦେସନ୍ ହୋ ଆଜ୍ଞା ମାନେ, ଆର୍ ଇମାନେ ଯେ କିନି ମଝା ଗାଁ ଖୁଲି ରକ୍ତଦାନ କରୁଛନ୍, କାଣା କରବ କହ? ଏନ୍ତା ଆଜିକାଲି ଲୋକମାନେ ଅଛନ୍।